ବର୍ତ୍ତମାନ ଦେଖୁନ୍, ଯେନ୍ମାନେ ଇଥର ମେଟ୍ରିକ୍ ପରୀକ୍ଷା ଦେଇଛନ୍, ତାଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବର ରହିଛେ। ସେମାନେ କମ୍ ଦିନ ଭିତରେ ମେଟ୍ରିକ୍‌ର ଅରିଜିନାଲ୍ ସାର୍ଟିଫିକେଟ୍ ପାଇପାରବେ। ଆପଣଙ୍କର ଯେନ୍ ହାଇସ୍କୁଲ ରହିଛେ, ହାଇସ୍କୁଲନୁ ଆପଣମାନେ ମେଟ୍ରିକ୍‌ର ଅରିଜିନାଲ୍ ସାର୍ଟିଫିକେଟ୍ ପାଇପାରବେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ମାନଙ୍କରଟା ସାର୍ଟିଫିକେଟ୍‌ରେ କିଛି ଭୁଲ ଭଟକା ରହିଥିବା, ସେମାନେ ସଂଶୋଧନ ଲାଗି ଆବେଦନ ବି କରିପାରବେ। ତାହେଲେ ଆପଣମାନେ କେତେ ତାରିଖରେ ଆପଣଙ୍କର ହାଇସ୍କୁଲରେ ମେଟ୍ରିକ୍‌ର ସାର୍ଟିଫିକେଟ୍ ପାଇପାରବେ, ତାର୍ ସାଙ୍ଗେ ସାଙ୍ଗେ କେତେ ତାରିଖରୁ କେତେ ତାରିଖ ଭିତରେ ଆପଣମାନେ ଆପଣଙ୍କର ମେଟ୍ରିକ୍ ସାର୍ଟିଫିକେଟ୍ ଯଦି କିଛି ଭୁଲ ଭଟକା ରହିଛେ, ସଂଶୋଧନ କରବା ଲାଗି ଆବେଦନ କରିପାରବେ, ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାନିପାରବେ। ସେଥିଲାଗି ଆପଣମାନଙ୍କୁ ଭିଡିଓକେ ଲାଷ୍ଟ ତକ୍ ଦେଖବାର୍‌କେ ପଡ଼ବା। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲ୍ ତକ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଯେନ୍ମାନେ ଇଥର ମେଟ୍ରିକ୍ ପରୀକ୍ଷା ଦେଇଥିଲେ ଆର୍ ସେମାନେ ଯଦି ପାସ୍ କରିଛନ୍ ବେଲେ, ତାଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବର ରହିଛେ। ସେମାନେ କମ୍ ଦିନ ଭିତରେ ମେଟ୍ରିକ୍‌ର ସାର୍ଟିଫିକେଟ୍ ପାଇପାରବେ। ତାଙ୍କର ଯେନ୍ ଅରିଜିନାଲ୍ ସାର୍ଟିଫିକେଟ୍ ରହିଛେ, ସେ ଅରିଜିନାଲ୍ ସାର୍ଟିଫିକେଟ୍‌କେ ପାଇପାରବେ। ଦେଖୁନ୍, ଅଧିକାଂଶ ଲୋକ୍ ପୂର୍ବରୁ ଆପଣ ଅନଲାଇନ୍ ମାଧ୍ୟମରେ ଆପଣଙ୍କର ଯେନ୍ ମେଟ୍ରିକ୍‌ର ସାର୍ଟିଫିକେଟ୍ ରହିଛେ, ସେ ସାର୍ଟିଫିକେଟ୍‌ର କପିକେ ଛାତ୍ରଛାତ୍ରୀମାନେ ଡାଉନଲୋଡ୍ କରିସାରିଥିବେ। କିନ୍ତୁ ଆପଣଙ୍କର ଅରିଜିନାଲ୍ ସାର୍ଟିଫିକେଟ୍‌କେ ଆସନ୍ତା ଜୁଲାଇ ମାସର 9 ତାରିଖରେ ସବୁ ଛାତ୍ରଛାତ୍ରୀମାନେ ପାଇପାରବେ, ଯେନ୍ଟାକି ଜିଲ୍ଲା ତରଫରୁ ନିର୍ଦ୍ଧାରିତ ସ୍ଥାନ କରାଯାଇଛେ, କେତେଟା ଜାଗାକେ ସିଲେକ୍ଟ କରାଯାଇଛେ, ସେ ଜାଗାରେ ଆପଣ ଆପଣଙ୍କର ଯେନ୍ ଅରିଜିନାଲ୍ ସାର୍ଟିଫିକେଟ୍ ରହିଛେ, ସେ ସାର୍ଟିଫିକେଟ୍‌କେ ଛାତ୍ରଛାତ୍ରୀମାନେ ପାଇପାରବେ ବୋଲିକରି ଅପଡେଟ୍ ରହିଛେ। ଯେନ୍ଟାକି ଆପଣଙ୍କର ଜିଲ୍ଲାର ଯେନ୍ ଜିଲ୍ଲା ଶିକ୍ଷା ଅଧିକାରୀ ରହିଛନ୍, ଆପଣଙ୍କର ଯେନ୍ ଡିଇଓ ରହିଛନ୍, ସବୁ ଜିଲ୍ଲାର ଡିଇଓମାନେ ଯେନ୍ଟାକି ଆପଣଙ୍କର ଇ ବ୍ୟବସ୍ଥାକେ ନିରୀକ୍ଷଣ କରବେ ବୋଲିକରି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ଅପଡେଟ୍ ରହିଛେ। ଇତାର ସାଙ୍ଗେ ସାଙ୍ଗେ ସବୁ ଛାତ୍ରଛାତ୍ରୀମାନେ କେନ୍ତା କରି ଶୃଙ୍ଖଳିତ ଭାବରେ ତାଙ୍କର ସାର୍ଟିଫିକେଟ୍‌କେ ପାଇପାରବେ, ସେଥିଲାଗି ଡିଇଓ ସେ ଜାଗାରେ ଉପସ୍ଥିତ ରହିବେ ବୋଲିକରି, ତାର ସାଙ୍ଗେ ସାଙ୍ଗେ ସେ ସାର୍ଟିଫିକେଟ୍‌କେ ବଣ୍ଟନ କରବେ ବୋଲିକରି, ଯେନ୍ଟାକି ସାର୍ଟିଫିକେଟ୍ ସେ ଛାତ୍ରଛାତ୍ରୀମାନଙ୍କୁ ଦେବେ ବୋଲିକରି ଅପଡେଟ୍ ରହିଛେ। ଏଥିର୍ଲାଗି ସବୁ ଜିଲ୍ଲାରେ ଆସନ୍ତା ଜୁଲାଇ 2 ତାରିଖରୁ 3 ତାରିଖ ଭିତରେ 2 ଦିନ ଭିତରେ ସାର୍ଟିଫିକେଟ୍ ସବୁକେ ଅଣାଯିବା। ତାର ସାଙ୍ଗେ ସାଙ୍ଗେ 9 ତାରିଖରେ ଇ ସାର୍ଟିଫିକେଟ୍‌କେ ଛାତ୍ରଛାତ୍ରୀମାନଙ୍କୁ ବଣ୍ଟନ କରାଯିବା, ଯେନ୍ଟାକି ଛାତ୍ରଛାତ୍ରୀମାନଙ୍କୁ ଦିଆଯିବା। ଯଦି 9 ତାରିଖରେ ଯଦି ଇ ସାର୍ଟିଫିକେଟ୍‌କେ ସବୁ ଛାତ୍ରଛାତ୍ରୀମାନଙ୍କୁ ଯଦି ଦେଇ ନି ପାରବେ ବେଲେ, 10 ତାରିଖରେ ସବୁ ଛାତ୍ରଛାତ୍ରୀମାନଙ୍କୁ ଇ ସାର୍ଟିଫିକେଟ୍‌କେ ଦିଆଯିବା, ଯେନ୍ଟାକି ଇଟାକେ ନେଇକରି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ନିର୍ଦ୍ଦେଶ ରହିଛେ। ଇତାର ସାଙ୍ଗେ ସାଙ୍ଗେ ଯେନ୍ମାନଙ୍କର ସାର୍ଟିଫିକେଟ୍‌ରେ କିଛି ପ୍ରୋବ୍ଲେମ୍ ରହିଛେ, କିଛି ଯଦି ଆପଣଙ୍କର ତ୍ରୁଟି ରହିଛେ ବେଲେ, ସଂଶୋଧନ ଲାଗି ଆପଣମାନେ ଜୁଲାଇ 12 ତାରିଖରୁ 22 ତାରିଖ ଭିତରେ ଆବେଦନ କରିପାରବେ, ଯେନ୍ଟାକି ଆପଣଙ୍କର ସାର୍ଟିଫିକେଟ୍‌ରେ ଯାହା ଭୁଲ ଭଟକା ରହିଥିବା, ସେ ସାର୍ଟିଫିକେଟ୍‌ରେ ଆପଣଙ୍କର ଫେର୍ ଥରେ ପ୍ରିଣ୍ଟ କରାଯିବା, ଯେନ୍ଟାକି ପ୍ରିଣ୍ଟ ଖର୍ଚ୍ଚା ଆପଣଙ୍କର ଯେନ୍ ହାଇସ୍କୁଲ ରହିଛେ, ସେ ହାଇସ୍କୁଲ ବହନ କରବେ ବୋଲିକରି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ଅପଡେଟ୍ ରହିଛେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି ମେଟ୍ରିକ୍ ପରୀକ୍ଷାର ସାର୍ଟିଫିକେଟ୍‌କେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ। ଆଉ ଗଭର୍ଣ୍ଣମେଣ୍ଟର ଯେକୌଣସି ନୂଆ ଯୋଜନାର ଅପଡେଟ୍ ଆପଣମାନେ ପହେଲା ଜାନବା ଲାଗି ଚାହୁଁଛନ୍ ବେଲେ, ଇ ଚ୍ୟାନେଲ୍‌କେ ଆପଣ ରେଗୁଲାର ଦେଖୁଥାଉନ୍।